କର୍ଣ୍ଣାଟକର ଜୀବନଧାରା ତୁଙ୍ଗଭଦ୍ରା ନୁଏଦ୍ ପାର କରି କରି ଆଗକେ ଯାଉଛେ। ଏନୁ ଯାଉଛେ କିଷ୍କିନ୍ଧା ବୋଲି ଗୁଟେ ଜାଗା ଅଛେ। ଆଉ ପଛାଡ଼େ ଦେଖି ପାରୁଥିବ ଏଇଟା ତୁଙ୍ଗଭଦ୍ରା ରିଭର, କେତେ ପାଏନ୍ ଅଛେ ଯେ। ଗୋଟେ ବ୍ରିଜ ପାର କରି କରି ମୁଇଁ ଯାଉଛେ କିଷ୍କିନ୍ଧା। ଦିପହରର 12 ବାଜିଲାନ, ଖରା କେନ୍ସଲା ବିରକୁଛେ ଇଆଡ଼େ, ସାଇକେଲ ଚଲାବାଟା ବହୁତ ମୁସ୍କିଲ ହେ। ଆଉ ମୁଇଁ ଯେ ଫେର୍ ଇଟା ଡଙ୍ଗର ପାହାଡ଼ ଏରିଆରେ ଅଛେ। ଏ ଦେଖ, ପାହାଡ଼ି ଏରିଆ। ଖରା ଏ ପଥରର ଲାଗି ତ ଜହ, ତପଲା ଜହ ମାରଲା ଭଳି ଲାଗୁଛେ ଏତେ ବେଲୁ। ସେ ପାର ହେଲା କର୍ଣ୍ଣାଟକ। ଇସଲାମାପୁର। ବର୍ତ୍ତମାନ ମୁଇଁ ପହଞ୍ଚୁଛେ ଇସଲାମାପୁର। ଇନୁ ମତେ ଦିଶଲା ତରଭୁଜ, ତରଭୁଜ ଯୋଡ଼େ ଖାଏମା। ପୁରା ବଢ଼ିଆ ସେ ତରଭୁଜ କାଟିକି ରଖା ହେଇଛେ, ଖାଏମା ଇହାଦେ। Red colour. और सर? हाँ, उड़ीसा से। हाँ। उड़ीसा से। उड़ीसा से आए। साइकिल लेके? हाँ। ଜୟ ଶ୍ରୀରାମ। ଜୟ ଶ୍ରୀରାମ। ଜୟ ଶ୍ରୀରାମ। ମୁଇଁ ଅଛେ ବର୍ତ୍ତମାନ ଇସଲାମପୁରରୁ, ଆଉ ଇନୁ ଖାଦି ଭଣ୍ଡାର ଥିଲା, ଇନୁ କୁର୍ତ୍ତା କୁର୍ତ୍ତି ସାରେ ଘିନା ହେଇଛେ, ଆଉ ଏଇଟା ଥଣ୍ଡା ଲାଗ୍ବା ବୋଲି କହୁଛେ ସରବତ। କେତେ କେତେ ଖରା କରୁଛେ, ମୋର୍ ଭାଇମାନେ, କେନ୍ତା କେନ୍ତା କରି ପ୍ରୟାଗରାଜ ପହଞ୍ଚିମି କି ଜାନେ, ଆଉ 1500 କିଲୋମିଟର ଅଛି। ବର୍ତ୍ତମାନ ମୁଇଁ ହମ୍ପିନୁ ବାହାରି କରି କିଷ୍କିନ୍ଧା ବୋଲି ଗୁଟେ ଜାଗା ଅଛି, ସେନକେ ଆସିଛେ। ଦିପହରର 1 ବାଜିଲାନ ଆଉ ଇହାଦେ ଗୁଟେ ହୋଟେଲକେ ପହଞ୍ଚିଛେଁ। ଆଉ ଏଇଟା ମୁଇଁ ରାଇସ୍ ସାମ୍ବର ଖାଉଛେଁ ରେ ଭାଇ। ଆଉ ରାଇସ୍ ସାମ୍ବର ଏଇଟା ଖାଉଛେଁ। 1:30 ବାଜିଲାନ, ଖାଇସାରା ଆଉ ତାରା ଟିକେ ରେଷ୍ଟ ନେବାରେ ପଡ଼ବା। ଗୋଟେ ରାସ୍ତା ଉତାରେ ଏଇଟା ପିପଲ ଗଛଟେ ଅଛେ, ପିପଲ ଗଛ ତଲେ ଅଟକିମି ଘେ ଘଣ୍ଟେ ଅଧେ। ନା ଥିଲେ ନା ଖାଇକରି ଚଲାବାଟା ବହୁତ ମୁସ୍କିଲ ହେସି ନା। ବହୁତ ବଢ଼ିଆ କେନାଲ ପେନ୍ ବହୁଛେ। 2 ବାଜିଲାନ, ଖାଇ ପିଇ ସାରିଲି, ନହେଲେ ଗାଧି ନାଇଁ, କାଣା ବୋଇଲେ ଆଗକେ ଫେର୍ ଗାଧବାର୍ ସୁବିଧା ନାଇଁ ହେ। ଏଟା ବଢ଼ିଆ ଗୋଦାବରୀ, ସରି, ଗୋଦାବରୀ ବୋଲଛେ। କାଁ, ହଁ, ଯେନ୍ ଡ୍ୟାମ୍ରେ ଅଛେ, ଡ୍ୟାମ୍ରେ ପେନ୍ ଆସୁଛେ, ଗାଧମା ବଢ଼ିଆ ପେନ୍। ଉପର ବେଲର 4 ବାଜିକରି 55 ମିନିଟ୍ ହେଲା, ମାନେ 5କେ 5 ମିନିଟ୍ ବାକି ଅଛେ। ଆଉ ଖରା ଦେଖ, ଖରା ଯେନ୍ତୁଣୁ ଖରା କରୁଛେ, ସାଇକେଲ ଚଲାବ ରେ ମୋର୍ ଭାଇମାନେ। କେତେବେଲକେ ଘେ କାକର କରବା, କାକରେ କାକରେ ଚଲାମି ଭଲସେ ବଲବୁ ବେଲେ ଖରା ଯେ ଖରା ଆସିଲା ବେଲେ ରାତି ଚଲାବାର୍ କେ ଡର ଲାଗ୍ସି, ଡେଞ୍ଜର ଏ। କେନ୍ସି ବି ଜାଗାରେ ରାତି ଚଲାବାଟା ଭଲ୍ ନୁହେଁସି। ଦେଖୁଛେଁ, ଯାହା ହେଇପାରବା ଚଲାମା। 8-9, 8 ବଜେ ତକ୍ ଚଲାମା। ଘଣ୍ଟେ ଘିଚି ନେମା ବେଲେ ତାର 20 କିଲୋମିଟର। ରାତିର୍ 7:30 ବାଜିଲାନ, ଅନ୍ଧାର ହେଲାନ, ଇହାଦେ କାକର କାକର ଲାଗୁଛେ ବୋଲି ଚଲଉଛେ, କାରଣ ଦିନ ବେଲା କେତେ ଖରା କରୁଛେ, ଯେ ନାଇଁ ହେବା। ଆର୍ ଯିମା 9 ବଜେ ତକ୍ ଯେନ୍ତା କରି ଯିମା, ରୋଡ ମସ୍ତ ଅଛେ, ଗଲେ ବି ଚଲବା। ଚାଲୁ। ବର୍ତ୍ତମାନ ରାତିର୍ 8 ବାଜିଛେ, ମୁଇଁ ପହଞ୍ଚିଛେଁ ଇହାଦେ କର୍ଣ୍ଣାଟକାର ଗୁଟେ ଦୁସରା ସହର ଦାବଣଗେରେ। ଦେଖୁନ୍, ସେନୁ ରହେବାର୍ ସୁବିଧା ଯଦି ହେଲେ ରହେମା, ନାଇଁ ତ ଏକ ନମ୍ବର ସହରଟେ ଏଇଟା। ଏନୁ କାଁ ମେଲା ମୁଲି ଯାତ୍ରା ଯୁତ୍ରୀ କରବେ ଲାଗୁଛେ ରେ, ସୋଚ୍ ସୋଚ୍ ରଥ୍, ମେଲା ରଥ୍ କେ ଘିନି କରି ଆନିଛନ୍। ମୁଇଁ ଅଛେଁ ବର୍ତ୍ତମାନ କର୍ଣ୍ଣାଟକରେ। ଓନୁ କେନ୍ତା ହିସାବେ ହଲ୍ ଗାଡ଼ି ବସୁଛନ୍, କେନ୍ତା ହିସାବେ ବରତ୍କେ ସଜେଇକି ରଖିଛନ୍, ବହୁତ ସୁନ୍ଦର ଲାଗଲା ମତେ ଦେଖିକରି। ଆସୁନ୍, ଆପଣମାନଙ୍କୁ ଦେଖଉଛେଁ। ହ୍ୟାଲୋ ବ୍ରୋ, ಯಾವ ಊರು? ଓଡ଼ିଶା। ಯಾವ್ದಣ್ಣ? ಯಾವ ಊರಣ್ಣ? ଓଡ଼ିଶା। ଓଡ଼ିଶା। ରାତି 9 ବାଜିକରି 45 ମିନିଟ୍ ହେଲାନ, 10 ବାଜବା ଏଥର ହେଲେ। ଇ ରାସ୍ତାରେ କେନ୍ସି ଢାବା ନାଇଁ ଖୁଲି, ସବୁ ଯେନ୍ଟା ବି ଅଛେ ବନ୍ଦ ଅଛି। ଆଉ ବହୁତ ବିରାନ ରାସ୍ତା ହେ, 5-6 କିଲୋମିଟର ପରେ ଗୁଟେ ଗୁଟେ ଗାଁ ପଡୁଛେ। ମୋର୍ ଇ ବାର ଦଶା। क्या करेगा रे, ଶିଟ୍, ଶିଟ୍, ଶିଟ୍।